କରୁଛୁ ଆମେ କି ଏଇଟା ଆମର ଶ୍ରାବଣ ମାସର ଆଜି ଶେଷ ଦିନ ହେ। ଆଜି ପୂର୍ଣ୍ଣିମା, ଯେନ୍ଟା କି ଶ୍ରାବଣ ମାସ ଯେନ୍ ଯେନ୍ ମାନେ ମାନୁଛନ୍, ଆଜିକା ଏଇଟା ହଉଛେ ଲାଷ୍ଟ ଦିନ ହେ, ଯେନ୍ଟା କି ପିଲାମାନେ ଆପଣମାନେ ଦେଖିପାରୁଥିବେ ବୋଲବମ୍ ପାର୍ଟିକୁ, ଯେନ୍ଟା କି ମାନେ ପୁରା ବହୁତ ସୁନ୍ଦର ଭାବରେ ମହାପ୍ରଭୁ ନାମ ନେ ରଚି ରଚି କରି ଆସୁଛନ୍, ଗାଇ ଗାଇ କରି ଆସୁଛନ୍ ବୋଲବମ୍ର ନାରା ଲଗାତେ। ଭଗବାନ ଶିବ ମହାପ୍ରଭୁଙ୍କର ଭକ୍ତ ଯେନ୍ ଯେନ୍ ମାନେ ଇଟା ଆସୁଛନ୍, ଭାଇମାନକେ ଟିକେ ପଚରାମା ତାକର କେନ୍ତା କେନ୍ତା ପାଲନ କରିଛନ୍ ଯେ। ଭାଇମାନେ, ଆଜି କେନ୍ତା ବୋଲବମ୍ ମାନୁଛ ତ? ହଁ, ଆଜି ବୋଲବମ୍ ମାନୁଛୁ। ଆଚ୍ଛା, ଆଚ୍ଛା, ଭାଇମାନେ କେତେ ଦିନ ହେଲାନ ଇଟା ବୋଲବମ୍ ମାନୁଛ? ଇଟା ମାସେ ହବା, ଆଉ ଏଇଟା ତ ପୁନି ଆଜି, ଆଜି ଲାଷ୍ଟ। ଆଜି ଲାଷ୍ଟ ହେ? ହଁ। ବେଲେ କେତେ କେନୁ ବାହାରିଛ, କାଲି କି ଆଜି ବାହାରିଛ? ଆଜି ସକାଲେ। ଇ ଅଲଗା ସୋମବାରକେ ମାନେ ରବିବାର ଦିନ ବାହାରସୁଁ, ଆଉ ଇଟା ପୁନି ଲାଗି ସକାଲେ ବାହାରସୁଁ। ଆଚ୍ଛା, ଆଜିକା ଆପଣ ମାନେ ସବୁ ଶେଷ ହେଲା କେ ବମ୍ ମାନେ? ହଁ, ଆଜି ଶେଷ। ଏ ଶ୍ରାବଣ ମାସ ପୁରା ଶେଷ ହେଲା ଇଟା? ହଁ, ଶେଷ ଆଜି ହେଲା। ଆଚ୍ଛା, କେନ୍ କେନ୍ ନିକେ ଯାଇଥିଲ କହ ଟିକେ? ପହିଲା ସୋମବାର କେନ୍ ନିକେ ଯାଇଥିଲ? ପହିଲା ସୋମବାର ପାନପାଲିରୁ କିରା ଆସିଥିଲୁ। 2 ନମ୍ବର ସୋମବାର। ହଁ, 2 ନମ୍ବର ସୋମବାର। ପାନପାଲିରୁ ପଣକିମାଲ ଯାଇଥିଲୁ। ହଁ। ବମ୍ ପାର୍ଟି କହ, କେ 3 ନମ୍ବର ସୋମବାର କେନ୍ କେ ଗଲ? 3 ନମ୍ବର ସୋମବାର ଯାଇଥିଲୁ ଦ୍ୱାରିକା ଯାଇଥିଲୁ, ସୋମନାଥ ବାବା ନେ ପାନି ଢାଲନୁ, ଆଉ ଦ୍ୱାରିକା ବୁଲିକରି ଆଇଲୁ, ନାଗେଶ୍ୱର ମାନେ ପାନି ଢାଲନୁ। ଆଚ୍ଛା, କେନ୍ କେନୁ ପାନି ଉଠାଲ ଟିକେ କହ। ଆଚ୍ଛା, ଦ୍ୱାରିକା ଯାଇଥିଲି କହୁଛ ଯେ, ମାନେ କେନୁ ପାନି ଉଠାଲ ଦ୍ୱାରିକା ନେ? ଆମର ହେଦି ଯାଇଥିଲ ଦ୍ୱାରିକା ଆଡ଼େ, କେନୁ ପାନି ଉଠାଲ କେନ୍ କେ କହ ଟିକେ। କେନ୍ ପାନି ଉଠାଲ? ସୋମନାଥରେ ଉଠାଲୁ, ନାଗେଶ୍ୱରମ୍ ନେ ଢାଲନୁ, ଆଉ ଦ୍ୱାରିକା ବୁଲନୁ, ବେଟ୍ ଦ୍ୱାରିକା ଗଲୁ, ଆଉ ଘର୍ ପଲେଇ ଆଇଲୁ। ଆଚ୍ଛା, କେନ୍ତା ଭଲ୍ ଲାଗୁଛେ? ମାନେ ଆମର ସେ ପାଖର୍ କାଣା ପରିବେଶ ଠିକ୍ ଅଛେ, ଯେନ୍ତା କି ତାମାନେ ବୋଲବମ୍ ଗଲେ ଅସୁବିଧା କିଛି ହଉଛେ କାଏଁ? ନାଇଁ, ଅସୁବିଧା କିଛି ନାଇଁ, ଆରାମସେ ସବୁ ଠିକ୍ ଚାଲିଛେ ଆଉ। ଓହୋ, ବେଲେ ଇ ମାସେ କେନ୍ତା କେନ୍ତା ବୋଲବମ୍ ମାନେ ମାନଲ, ମାନେ ଜୁରି ଶିକାର ସବୁ ନି ଖାନ୍ କି ଖାଇ ଖୁଆ କରି ଯିସ ଯେ? ଜୁରି ଶିକାର ନି ଖା, ପିଆଜ ଲେସୁନ୍ ନି ଖା, ଆଉ ଅରୁଆ ଖାଏସନ୍। ପିଆଜ ଲେସୁନ୍ ନି ଖାଏବା, ଆଉ ଆଇଁଷା ବିଷୟରେ କିଛି ମାଛ୍ ମାଂସ କିଛି ନି ଖାଏବା। ଆଚ୍ଛା, ବମ୍ ପାର୍ଟି କାଣା ଏଖେନ୍ ଯେନ୍ ଲୋକମାନେ ଆମର ଚପଲ ଜୁତା ମାଡ଼ି ମୁଡ଼ା କରି ଯାଉଛନ୍, ତମେ କେନ୍ତା ଯାଉଛ କହ ଟିକେ? ଆମେ ଯେତେ ଦୂର ହେଲେ ବି ଖାଲି ପାଦେ ଯାଉଛୁଁ। ଆଚ୍ଛା ଭାଇମାନେ, ମହାପ୍ରଭୁ ନାରା କେତେଟା ଅଛି ଟିକେ କହ। 2, 4, 5, 6 କେତେଟା ଜାନିଛ ହେଲେ କହ କି ମାନେ କେନ୍ତା କେନ୍ତା ଗାଇ ଗା ଯିସ, କି ଭଜନ ଗାତେ ଗାତେ ଯିସ କି ମହାପ୍ରଭୁଙ୍କର ନାରା ମାନେ ଲଗାତେ ଯିସ? ନାରା ଲଗାତେ ବି ଯିସୁଁ ଆଉ ଗାନା ବି ଗାଏସୁଁ। ଆଚ୍ଛା, ମହାପ୍ରଭୁ ନାରା ଗୁଟା ତ କହ। बोल बम, बोल बम, बोल बम, बोल बम। जोर से बोलो, बोल बम। जोर से बोलो, बोल बम। बोल बम, बोल बम, बोल बम, बोल बम। कहाँ जाओगे? बोल बम। कहाँ जाओगे? बोल बम। क्या देखोगे? बोल बम। क्या देखोगे? बोल बम। बोल बम, बोल बम, बोल बम, बोल बम, बोल बम, बोल बम। जय सपनेश्वर बाबा पार करेगा। सपनेश्वर बाबा पार करेगा। चुलेश्वर बाबा पार करेगा। चुलेश्वर बाबा पार करेगा। धवलेश्वर बाबा पार करेगा। धवलेश्वर बाबा पार करेगा। नीलकंठ पार करेगा। नीलकंठ पार करेगा। ଧରିଛ ତୁମେ କାଣା ଇ ବାଦ୍ୟ ମାନେ ସବୁ ଇ ମହାପ୍ରଭୁକେ ମାନେ ଭଜନର ଲାଗି ଧରିଛ ମାନେ କି ନିଜର ଉସନାକର ଲାଗି ହେ? ଇଟା ଆମେ ଧରିଛୁ, ଇଟା ଭଜନ ଲାଗି ହେ, ଆଉ ବାବାଙ୍କର ଭଜନ ଗାଇତେଲ୍ ଗାଇତେଲ୍, ବଜାତେଲ୍ ବଜାତେଲ୍ ଚାଲି ଚାଲି ଯିସୁଁ ବୋଇଲେ ଟିକେ ଆରାମସେ ଭଲ୍ ଲାଗ୍ସି। ବାଜା ବାଜତେଲ୍ ଯିସି, ଗାନା ଗାଇତେଲ୍ ଯିସୁଁ, ବୋଲବମ୍ ନାରା ଲଗାତେଲ୍ ଯିସୁଁ ବୋଇଲେ ଜନା ନି ପଡ଼ବାର୍, ଚାଲତେଲ୍ ପଲାସୁଁ। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ଭାଇ, ଇଟା ତୁମର ନାଁ କାଏଁ କହ ଟିକେ? ମୋର୍ ନାଁ ବିନୟ କୁମାର ଭଏଁସା। ଆଚ୍ଛା, ଇନେ ଯେତ୍କି ଅଛ ଭାଇମାନେ କାଣା ସବୁ ଗୁଟେ ଗାଁର କି ଅଲଗା ଅଲଗା ଗାଁ? ଭାଇ, ଗୁଟେ ଗାଁର, ପୁରୁଣା ପାଣି ଡୁମାମୁଡ଼ା। ଆଚ୍ଛା, ଆଚ୍ଛା। ଆଚ୍ଛା ଭାଇମାନେ, ଗୁଟେ ଭଜନଟେ ଶୁନେଇ ପାରବ କି? ମାନେ ସବକରି ଆମର ଯେତ୍କି ସବସ୍କ୍ରାଇବର ଅଛନ୍ କି ମାନେ ଆମର ଲାଇକ୍ କରବାର୍ ଲୋକ୍ ମାନେ ଆମର ଅଛନ୍, ସବ୍ କିଛି ଗୁଟେ ବଜେଇକରି ଦେଖ କି ମାନେ ମହାପ୍ରଭୁ ନାଁରେ ଟିକେ ଅତି କମରେ, ଆଉ ଯେନ୍ତା ମାନେ ଆର ବରଷକେ ଆଉ ବି ମାନେ ବୋଲ୍ ବମ୍ ଯିବେ, ଯେନ୍ତା କି ଆମର ଭକ୍ତମାନେ ମହାପ୍ରଭୁଙ୍କର ଆହୁରି ଭଲ୍ ଲାଗ୍ବା ତାକୁ ବୋଲ୍ ବମ୍ ଯିବାର୍କେ, ହେନ୍ତା କିଛି ଗୁଟେ ଭଜନଟେ ଗାଇକରି ଶୁନ କି ବଜେଇକରି ଟିକେ ଦେଖ ତମର କିଛି ଗୁଟେ। ଆପଣମାନେ ଦେଖିପାରୁଥିବେ ଆମର ବୋଲବମ୍ ଭାଇମାନକେ, ବହୁତ ମାନେ ଉତ୍ସାହ ଆନନ୍ଦରେ ମହାପ୍ରଭୁଙ୍କର ମାନେ ରସ ମାନେ ପାନ କରୁଛନ୍, ଯେନ୍ଟା କି ମହାପ୍ରଭୁଙ୍କର ନାମର ରସ ପାନ କରୁଛନ୍। ଆଉ ଆପଣମାନେ ଆମର SKB motivation ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ ଘଣ୍ଟି ବଟନ୍କେ ଦବେଇ ଦେବେ, ଯେନ୍ଟା କି ଆପଣମାନେ ଫାଷ୍ଟ ଆପଣ ଭିଡ଼ିଓ ମାନେ ବି ଦେଖିପାରବେ। ତ ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଗୁଟେ ଭିଡ଼ିଓକେ ଫେର୍ ଭେଟ୍ ପଡ଼ମା। ଆଉ ଭାଇମାନଙ୍କର ମହାପ୍ରଭୁ ମାନେ ଯେନ୍ ଆଶା ଆକାଂକ୍ଷା ନେଇକରି ଯାଇଛନ୍, ତାକର୍ ସମସ୍ତଙ୍କର ମାନେ ପୂର୍ଣ୍ଣ।